Welcome to my YouTube channel ବିକାଶ ପୂଜା ଲାକଡ଼ା। ତ ଏଖେନ୍ ଟାଇମ୍ ହେଇଗଲାନ 7:30। ତ ଦିନ ଗୁଟେ ଆଜ୍ ବିଜିରେ ଥିଲି, ତ ମୁଇଁ ଭିଡିଓଟା ଷ୍ଟାର୍ଟ ନି କରିଥାଇ, ଏଖେନ୍ ଷ୍ଟାର୍ଟ କରୁଛେଁ। କାଁଜେ ମନ୍ ନି କରୁଥିଲା କି କାଇନ୍ ମାଷ୍ଟରରେ ମୁଇଁ ଭିଡିଓ ଏଡିଟିଂ କରିଥିଲି ନା, ବେଲେ ବହୁତ ଭଲ୍ ଲାଗୁଥିଲା କରିକା ଯେ, ଆଉ ଖୁସ୍ ବି ଲାଗୁଥିଲା। ବାକି ଏତ୍କି ଭଲ୍ ଲାଗୁଥିଲା ଯେ ନି କହନ୍, ମୁଇଁ ଏନେ ଶିଖି ଯାଇଥିଲି ବେଲେ, ଶିଖି ଯାଇଥିଲି, ଯାହା ହେଲେ ବି ତ ଟ୍ୟାଲେଣ୍ଟ ଟିକେ ଥିଲା, ଟ୍ୟାଲେଣ୍ଟ କହେ, ଯାହା ହେଲେ ବି ଟିକେ ବେଶୀ ବହୁତ ଶିଖି ଯାଇଥିଲି ଧୀରେ ଧୀରେ, ଆଉ ଭଲ୍ ଶିଖି ଯାଇଥିତି। ତ ସେ କାଇନ୍ ମାଷ୍ଟରରେ ହେନ୍ତା ହେଇଗଲା ବେଲେ ଟିକେ ଇନସର୍ଟ ଆପ୍ସରେ କରୁଛେଁ, ତ ଟିକେ ନି ଆଇବାର୍ ବେଲେ ଦୁଃଖ୍ ଲାଗୁଛେ। ହେଲେ ବି ଧୀରେ ଧୀରେ ଏନେ ବି ଶିଖିଯିବି। ତ ଆପଣମାନଙ୍କର ଖାଲି ସପୋର୍ଟ ଦରକାର, ଆପଣମାନେ ସପୋର୍ଟ କରିବେ। ତ ଏଖେନ୍ ପ୍ରୀତି ମାନଙ୍କର ଘରେ ଚାଉମିନ୍ ବନେଇଥିଲେ, ତ ଚାଉମିନ୍ ଆନି ଦେଇଛନ୍, ଆପଣମାନକେ ଦେଖାବି। ଦେଖୁନ୍ ଦାଦେ ଚଉପତିନେ, ତ ଖାଇବି। ଆଉ ଆଜ୍ ଦିନ ଗୁଟା ବହୁତ ବିଜିରେ ଥିଲି, ସାମାନ ଆନିକେ ଯେ ଫେର୍ ଦୁକାନରୁ ଯାଇଥିଲି, ଫେର୍ ଟିକେ 3 ବଜେ ପଞ୍ଚାୟତ ଟିକେ ଫେର୍ ଗଲି ବେଲେ ବି ଭିଡିଓ ବନାବି କହେଲି, ବାକି ଉପରେ ଦେଖିଲି ମୌସମ ବହୁତ ଖରାପ କରୁଛେ, ବେଲେ ନି କଲି ଆଉ ସାଇକେଲ୍ ଗଲି। ଦେଖୁନ୍ ମୋର୍ ଚେହେରା ପୁରା କେତେ କଲା ହେଇଯାଇଛେ, ଧୁଇ ଧୁଆ ଧୁଇ ନି ହେଇ, ଘର୍ ଯିବି ଆଉ ଧୁଇ ଧୁଆ ହେବି। ତାପରେ ଆପଣମାନକେ ଆଉ କାଏଁ କାଏଁ ହେଲା, କାଏଁ କାଏଁ ତୁନ୍ ରାନ୍ଧଲୁ, କାଏଁ ନି କହିକିନା ମୁଇଁ ଆପଣମାନକେ ଦେଖାବି। ମୁଇଁ ଯେତେବେଲେ ଦେଖିଲି ଆମର୍ ବଡ଼ ରାନ୍ଧୁଥିଲେ କୁଇଲେର୍ ଶାଗ୍ କି କାଏଁ ଶାଗ୍, ହଁ କାଏଁ, ତାପରେ କୁଇଲେର୍ ଶାଗ୍ ଆପଣମାନେ କିଏ କିଏ ଖାଇଛନ୍ କମେଣ୍ଟ କରବେ ଆଉ ଜନାବେ ହେଲା। ହଉ ଠିକ୍ ଅଛେ, ମୋର୍ ଚାଉମିନ୍ ନା ଥଣ୍ଡା ହଉଛେ, ମୁଇଁ ଖାଇଦେସି ହେଲା। ତାପରେ ଇନେ ଏକା ଦେଖୁନ୍, ଟାଇମ୍ ହେଇଗଲାନ 8:30, ଏଖନ୍ ଦୁକାନ ବନ୍ଦ କରୁଛେଁ। ଏଟା ଦୁକାନ ବନ୍ଦ କରିଦେଲି, ଫିର୍ ସୀମାର୍ ମା ସାଙ୍ଗେ ଏଟା ଥିନୁ, ସେ କହେଲା ଏଖେନ୍ ଯାକର୍ ଦୁକାନ ବନ୍ଦ ନିହା କର, କାଏଁ କହୁଛି ବୋଲେ ନିହା ରେ ଏଖେନ୍ କରବି କହେଲି। ଆଉ ଇଟା ଦୁକାନ ବନ୍ଦ କରଲି। ଆଉ ଦେଖୁନ୍, ରାତି ବେଲେ ଜହ୍ନ ବାହାରିଛନ୍, ଦେଖୁନ୍ କେତେ ସୁନ୍ଦର ପୁରା ଭିଉଟା ଥିଲା ବେଲେ ଟିକେ ଦେଇଦେଲି। ବାକି ମୋର୍ ଫୋନ୍ ଥି ହେତ୍କି ଖାସ୍ ନାଇଁ ଦେଖାଯିସି, ମୋର୍ ଫୋନ୍ ତ ହେତ୍କି ଲୋ ପ୍ରାଇସ୍ ବାଲା ଆଏ, ତାର୍ ଲାଗି ନାଇଁ ଜନା ଯାଉଥିବା ଭେଲ୍। ଇଟା ଦେଖୁନ୍ କେତେ ଅନ୍ଧାର ଦିଶୁଛେ, ଲୋକମାନେ ଏନେ ଅଛନ୍ ତ ମୋର୍ ଦୁକାନ ପାଖେ, ହେଲେ ବି କାଁ କରବି, ଏକଲା ଯାଉଛେଁ ଘର୍। ଆଉ ଏନେ ଆମର୍ ଗାଁ ଥି କେନ୍ତା ଲାଇଟ୍ ଜଲୁଛେ ଦେଖୁନ୍, ଲାଇଟ୍ ଜଲ୍ଲା ହେଲେ ବି ନାଇଁ ଜନା ଯିସି କହନ୍ ନା। ଏଖେନ୍ ଏନେ କଲବ୍ ଘରେ ଅନ୍ଧାର ଦିଶୁଛେ, ବେଲେ ଏନେ ଲାଇଟ୍ଟା ଏଖେନ୍ ଜଲେଇଦେବି, ସୁଇଚ୍ ଦେଇଦେବି, ସୁଇଚ୍ ନି ଦେଇ ଭାଲ୍ କିଏ ଭି ଗାଁଟା ଏଖେନ୍ ଆଜ୍ ଟିକେ ଛିନା ଛିନା ତ ଲାଗୁଛେ। ତାପରେ ଏଟା ହଉଛେ ତାର୍ ଆର ଦିନ, ଆର ଦିନର୍ କହେଲେ ଆଜ୍ ହଉଛେ ଶନିବାର। Good morning everyone. ତ ଆପଣମାନେ କେନ୍ତା ଲାଗଲା କମେଣ୍ଟ କରିକିରି ବତାବେ। ଯଦି ନୂଆ ଅଛନ୍ ବେଲେ ସବସ୍କ୍ରାଇବ୍ କରବାଟା ନାଇଁ ଭୁଲବେ। ଆଉ କେତେ ମସ୍ତ ଭିଉ ଦିଶୁଛେ ଦେଖୁନ୍ ତ ନା, ସକାଲ ସକାଲ ବେଲେ ଦେଖିକିରି ଟିକେ ଭିଡିଓ ବନେଇଦେଲି ଦେଖୁନ୍।